ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର। ଆଜି ଆମର୍ ପ୍ରୋଗ୍ରାମଟା ଅଛେ ସିନ୍ଧେକେଲାନ। ସିନ୍ଧେକେଲାର ଯେତେ ବି ଆଖର୍ ପାଖର୍ ଅଛନ୍, ମା ଦ୍ୱାଦଶନୀ ଦଣ୍ଡ ନୃତ୍ୟକୁ ଭଲ୍ ପାଉଥିବେ, ଆସବେ, ଭଲ୍ ଲାଗ୍ବା ବୋଲି ମୋର ଆଶା ଓ ବିଶ୍ୱାସ। ବହୁତ ମଜା କର୍ମା, ମସ୍ତି କର୍ମା। ଆର୍ ଆପଣମାନେ ବି ମଜା କରବେ, ମସ୍ତି କରବେ ସିନ୍ଧେକେଲା ଗାଁକେ। ବହୁତ ଦିନ ପରେ ଯାଉଛେଁ ସିନ୍ଧେକେଲା ଗାଁକେ। ଯେତେ ବି ମୋର୍ ସୁରେଶ ଭାଇ, ମୋର୍ ସାହୁ ଦାଦାମାନେ ଅଛନ୍, ଟିକେ ଆସବେ, ଭଲ୍ ଲାଗ୍ବା ବୋଲି ମୋର୍ ଆଶା ଓ ବିଶ୍ୱାସ। ଆଉ କିଛି ତ ନାଇଁ କହୁଁ, ପାଏନ୍ ବର୍ଷାର୍ ଦିନଟେ ଅଛେ, ଫେର୍ ବି କେନ୍ତା କର୍ମା, ଆସବେ, ପ୍ରୋଗ୍ରାମ୍ ତ ହେବା ବୋଲି ମୁଇଁ ଆଶା କରୁଛେଁ। ଆର୍ ମଜା କର୍ମା, ମସ୍ତି କର୍ମା। ଯେତେ ବି ସିନ୍ଧେକେଲା ଆଖେ ପାଖେ ଅଛନ୍, ମା ଦ୍ୱାଦଶନୀ ଦଣ୍ଡ ନୃତ୍ୟକେ ଭଲ୍ ପାଉଥିବାର ଶ୍ରୋତା ବନ୍ଧୁ ଆସବେ, ଭଲ୍ ଲାଗ୍ବା, ମଜା କର୍ମା, ମସ୍ତି କର୍ମା, ନୂଆ ନୂଆ ଡାୟଲଗ୍, ନୂଆ ନୂଆ ଗୀତ୍ ନେଇକରି ଆସ୍ମା, ନୂଆ ନୂଆ ସମ୍ବଲପୁରୀ ପାଥେଟିକ୍ ପୁରା ସବୁ ଚଲବା। ଆସବେ ଦର୍ଶକ ବନ୍ଧୁ, ମୋର୍ ନମସ୍କାର।